ଦେଖୁନ୍, ଶାଢ଼ୀ କେ ଦେଖିକରି ତ ପ୍ରାଇସ୍ ବହୁତ କମ୍ ଅଛେ। ବ୍ଲାଉଜ ପିସ୍ ୱାର୍କ ଆସି ୱାର୍କ ଆସବା। 3 ବରଷ ହେଇଗଲା, ଇ ଶାଢ଼ୀ ଫାର୍ଷ୍ଟ ରୁ ଷ୍ଟାର୍ଟ କରିଥିଲୁ ଆମେ। ସେଟା ଇ ଶାଢ଼ୀ ହିଁ, ଲକ୍ଷ୍ମୀ ଶାଢ଼ୀ। ଦୂରୁ ଦେଖିଲେ ତ ପୁରା କଟନ ପାଟ ବୋଲବେ। ହଁ, ହଁ, ସମସ୍ତେ ଯେନ୍ତି ଘିନି ପାରବେ ସେଇ ଇଏରେ ବିହାଘରିଆ କଲେକ୍ସନ ଦେଖଉଛୁ। ଏଟା ଗୋଟେ କମ୍ ଦାମରେ ଅଛେ। ସବଟା ଡିଜାଇନ। ଏଟା ତ ଆଗରୁ ଦେଖେଇଥିଲା ବି, ଇହାଦେ ବି ମୁଇଁ ଦେଖଉଛେ, କାଏଁ ଥିଲେ କି ଏଟା ଆଭେଲେବଲ ନାଇଁ ରହି ପାରବାର ମୋର୍ ପାଖେ। ବହୁତ ଦିନର ପରେ ମୁଇଁ ଆନିଛେ, ବହୁତ ଦିନ ହେଇଗଲା ନା ଆନତେ। ଜଣେ ଦୁଇ ଜଣ ମାଗଲେ ବୋଲିକି ଆନବାର ପଡଲା। ଉଲ ବେଟା, କୁମାର ଶାଢ଼ୀ ସବୁ ଇନୁ ମିଲି ଯାଉଛି। ଇ ଟାଇପ ରେ କଲେକ୍ସନ ମାନେ ବହୁତ ଚାଲସି ନା, ଏ ମିଡିୟମ ରେଞ୍ଜ? ବହୁତ, ବହୁତ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ଜୟ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆଜି ଦେଖମା ଆମେ ବିହାଘରିଆ କଲେକ୍ସନ ଦେଖମା। ସବୁ ତ ତିହାର ପରବ ସରିଗଲା, ଆଜି ବିହାଘରିଆ ଦେଖମା। ଆଉ ଏଡ୍ରେସଟା ବାରମ୍ବାର ଦିଆ ହଉଛି ଆଉ କୁହା ବି ହଉଛି ଆଉ ବାରମ୍ବାର ପଚରଉଛନ୍ ଏଡ୍ରେସଟା କେନ୍ ଜାଗା। ହେଲେ ଆମରଟା ପ୍ରପର ସମ୍ବଲପୁର ସମଲେଶ୍ୱରୀ ମନ୍ଦିର ନୁ 100 ମିଟର ହେବା ବଡ଼ ବଜାର ଛକ, ଦୁର୍ଗା ମନ୍ଦିର, ଆଉ ଆମର ପଡ଼ାଟା ହେଲା କୁଷ୍ଟାପଡ଼ା କି ବଡ଼ ବଜାର ଛକ ଦୁର୍ଗା ମନ୍ଦିର ଆସିକି ଆମକୁ କଲ୍ କରବେ, ଆମେ ରିସିଭ କରମୁ। ଆଉ ମୋବାଇଲ ନମ୍ବରଟା ତ ଶୋ ହଉଛେ, ଦୁଇଟା ହ୍ୱାଟ୍ସଆପ୍ ନମ୍ବର, ଦୁଇଟା କଲିଂ ନମ୍ବର, ଦୁଇଟା ଫୋନ ପେ ନମ୍ବର। ଆଉ ଗୁଟେ କଥା, ସକାଲର 8ରୁ ରାତି 9 ବଜେ ତକ୍ ପୁରା ଖୁଲା ଅଛେ, ଦ୍ୱିପହରେ ବି ବନ୍ଦ ନାଇଁ ହୁଏ। ଆର୍ ଯେନ୍ଟା ଆମେ ଶାଢ଼ୀ ଦେଖାମା, ଯେନ୍ଟା ଚଏସ୍ ଲାଗ୍ବା ସେଟା ସ୍କ୍ରିନସଟ୍ ନେବେ, ଆମର ହ୍ୱାଟ୍ସଆପ୍ ନମ୍ବରକେ ପଠାବେ। ପଠାଲା ପରେ ଅନଲାଇନରେ ଯେ ମଗାବାର ଚାହୁଁଛେ ବୋଲେ ପଠାଲା ପରେ ଆମେ ଫୁଲ୍ ଫଟୋ ପଠାମୁ। ଫାର୍ଷ୍ଟ ଫୋନ ପେ କରବେ, କ୍ୟାଶ ଅନ୍ ଡେଲିଭରି ଆମର ନାଇଁ ନ, ଫାର୍ଷ୍ଟ ଫୋନ ପେ। ଚାଲୁନ୍ ଦେଖମା ଏଇ ଶାଢ଼ୀ। କେତେରୁ ଷ୍ଟାର୍ଟ କର୍ମା? ଏଇ 2700 2800ରୁ ଷ୍ଟାର୍ଟ କର୍ମା। 2700 2800। ଆମର ତ 500 ଟଙ୍କାରୁ ସବୁ ବଣ୍ଡଲ ବଣ୍ଡଲ କେନ୍ତି ଅଛେ ଦେଖୁନ୍, କେନ୍ ମାତ୍ରାରେ ଅଛେ। ବିହାଘରିଆ ଲାଗି ବଣ୍ଡଲ ବଣ୍ଡଲ ଆସିଲେ ନେଇ ପାରବେ। ଆଜି ଦେଖମା। ଦେଖୁନ୍, ଆଜି ଏଇଟା 2700 2800ରୁ ଷ୍ଟାର୍ଟ କରିଦେମା। ଏଟା ଗୋଟେ ଥାନ ଶାଢ଼ୀ ଦେଖୁନ୍। ଆର୍ ଯେନ୍ଟା କହୁଛୁଁ ପୁରା ଫିକ୍ସ ରେଟ୍ ହେ, ହୋଲସେଲ ରେଟ୍ ହେ, ଏଟା ଟିକେ ଦେଖେଇ ଦଉନ୍। ପୁରା ଇଏ ମରା ହେଇଛେ ଷ୍ଟିକର। ହଁ। ଏଇଟା ଥାନ ଶାଢ଼ୀ, ଏଥିରେ ବ୍ଲାଉଜ ପିସ୍ ଆସୁଛି? ନା ଆସେ। ଦେଖୁନ୍। ଏଟା ପହଲା ଆଞ୍ଚଲ ଦେଖମା। ଏଟା ଆଞ୍ଚଲ ହେ, ବ୍ଲାଉଜ ପିସ୍ ନା ଆସେ। ଏଟା 100 ନମ୍ବର ସୂତା ହେ। ଡାଇରେକ୍ଟ କୁହା ବି ହଉଛି ନା? କୁହା ହଉଛି ପୁରା ଡାଇରେକ୍ଟ। ଦେଖୁନ୍, 100 ନମ୍ବର ସୂତାରେ ଏଇଟା ଆସୁଛି। 2400 ଟଙ୍କା ମାତ୍ର। 2400 ଟଙ୍କାରେ। 2400 ଟଙ୍କା। ତାର ବାଦ ଦେଖମା, ଏଇଟା ସବୁ ଡବଲ ଡବଲ ଏଇଟା ମିଳିଯିବା? ହଁ, ଯୁଡ଼ି ଯୁଡ଼ି କହିଲେ ଯୁଡ଼ି ଯୁଡ଼ି ମିଳିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ରାମା ଗ୍ରୀନ ଆଉ ବ୍ଲୁ କଲର ରେ। ହଁ। ଏଇଟା 2600 ଟଙ୍କା, 2600। 2600 ଟଙ୍କାରେ। ହଁ। ଦେଖୁନ୍, କମ୍ କମ୍ ରେଞ୍ଜ ରୁ ଆଜି ଷ୍ଟାର୍ଟ ହେଇଯାଉଛେ। ଏଟା ବି 2600 ଦେଖୁନ୍। 2600। ଆଞ୍ଚଲଟା ବି ଦେଖୁନ୍। 2600 ପଡ଼ବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ପୁରା ନୂଆ ନୂଆ ଆସିଛେ ଦେଖୁନ୍, କେନ୍ ମାତ୍ରାରେ ଶାଢ଼ୀ ଆସିଛେ ଦେଖୁନ୍। ଦେଖୁନ୍, କେତେ ସାରା କଲେକ୍ସନ ଅଛି, ଆଉ ଭିତରେ ବି ତ ବହୁତ ସାରା କଲେକ୍ସନ ରଖା ହେଇଛି। ଭିତରେ ବି ପାଟ ଫାଟ ସବୁ ପାଇବେ ଆମର ନେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଚଉଡ଼ା ବର୍ଡର ଡିଜାଇନ ରେ। ଏଟା ଆଞ୍ଚଲ ଅଛେ। ଏଟା ବଡି ଅଛେ। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ହଉଛେ 2700 ଟଙ୍କା ମାତ୍ର। 2700 ଟଙ୍କା। 2700। ଏଟାର ଉପରେ ଯେ ବ୍ଲାଉଜ ପିସ୍ ନାଇଁ ନ ଏଇ ଶାଢ଼ୀରେ, ହଁ। ଯେ ବ୍ଲାଉଜ ପିସ୍ ନେବାର ଚାହେବା, ଆମର ପାଖେ ବ୍ଲାଉଜ ପିସ୍ ଅଛେ, 100 ଟଙ୍କା ଏକ୍ସଟ୍ରା ପଡ଼ବା। ଏଟା ବ୍ଲାଉଜ ପିସ୍ ମାନେ ଆସି ଯାଉଛେ। ଖାଲି ରୁଦ୍ରାକ୍ଷ ବର୍ଡର ରେ ଆସୁଛି କେଁ ବ୍ଲାଉଜ ପିସ୍? ହଁ, ରୁଦ୍ରାକ୍ଷ ବର୍ଡର ରେ ଆସବା, ବାନ୍ଧ ବାଲା ବି ଆସବା, ଆଉ ଫୁଲ ବାଲା ବି ଆସବା, ଯେନ୍ଟା ନେବେ। ଏଟା ଅଛି ପିଙ୍କ କଲର ରେ ବ୍ଲୁ ର କମ୍ବିନେସନ। ଆର୍ ଖାଲି ଯେନ୍ କହେସନ୍ ବ୍ଲାଉଜ ପିସ୍ ଦେଇ ପାରବେ କେଁ, ବ୍ଲାଉଜ ପିସ୍ ଆମେ ଦେଇ ନାଇଁ ପାରୁଁ ଖାଲି। ତାଙ୍କୁ ଅଧିକା ପଡ଼ବା। ଦେଖୁନ୍, ବ୍ଲାଉଜ ପିସ୍ ଗୁଟେ 100 ଟଙ୍କା, ହଁ। ତାର କୋରିୟର ଚାର୍ଜ 30 ଟଙ୍କା ଲାଗିଯିବା ଗୁଟେ ବ୍ଲାଉଜ ପିସ୍ ରେ, ସେମାନଙ୍କୁ ବି ମହଙ୍ଗା ପଡ଼ିଯିବା। ଖାଲି ବ୍ଲାଉଜ ପିସ୍ ଦେଇ ନାଇଁ ହୁଏ, ଯେ ଶାଢ଼ୀ ନେବା ତାର ମ୍ୟାଚିଂ ରେ ଦେଇ ହେବା। ଇତାର ପ୍ରାଇସ୍ ଟା କେତେ ରହୁଛେ? ଇତାର ପ୍ରାଇସ୍ ଟା ହେଲା 2750 ଟଙ୍କା ମାତ୍ର। 2750 ଟଙ୍କାରେ। ଏମିତି ତିନି ତିନି ପିସ୍, ଚାରି ଚାରି ପିସ୍ କହିଲେ ବି ଆସବା ଆମର ପାଖେ। 3D pattern ରେ ଦେଖୁନ୍। ଏଟା ଅଛି ସିଙ୍ଗଲ ବର୍ଡର ରେ। ହଁ, 2600 ଟଙ୍କା ମାତ୍ର। 2600 ଟଙ୍କାରେ। 2600। କେତେ ସୁନ୍ଦର ସୁନ୍ଦର କଲେକ୍ସନ ଆଇଛି ଦେଖୁନ୍ ଆଜି। ଏଟା ଆଞ୍ଚଲ। ରେଡ କଲର ଆଉ ଲାଇଟ କଲର କମ୍ବିନେସନ। ଏଟା ଫୁଲ ବଡିଟା। ହଁ। ଏଟା ଗୋଟେ 2700 ଟଙ୍କା ମାତ୍ର। 2700 ଟଙ୍କା। 2700। ଏଟା ଦେଖୁନ୍ ଘର ଡିଜାଇନ। ଏଟା ଘର ଡିଜାଇନ ରେ ଅଛି। ଘର ଡିଜାଇନ ଆଉ ଏଟା ଅଛି ଗଛ ଡିଜାଇନ ରେ। ହଁ, ଏଟା ଘର ଡିଜାଇନ ଅଛି। 2800। ଏଟାର କଲର ଦେଖମା ଦେଖୁନ୍। ଏଟା ସବୁ କଲର ଆସି ଯାଉଛେ। ଏକ, ଦୁଇ, ଟିକେ, ନଅ। ଏଟା ଅଛି ରେଡ କଲର। ଚାରଟା କଲର। ଇ ଡିଜାଇନ ଆସବା, କଲର ଚାରଟା ଆସବା। ଆଉ ସେମ୍ ବ୍ଲୁ କଲର ରହୁଛେ ନା ବର୍ଡର ରେ? ହଁ, ଏଟା ଗ୍ରୀନ ଆସବା। ରେଡ ରେ ଏଟା ଗ୍ରୀନ ହେବା, ବାକି ଏଟା ସବୁ ବ୍ଲୁ ଅଛି। ହଁ। ଆଉ ପ୍ରାଇସ୍ ଟା ଏଟାର କାଣା ରହୁଛେ? 2800 ଟଙ୍କା। 2800 ଟଙ୍କା। 2800। ରେଟ୍ ବାରମ୍ବାର କହୁଛନ୍, ତଥାପି ବହୁତ ଜଣ ପଚରାସନ୍ ରେଟ୍ କେତେ ବୋଲି। ହଁ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ 2800 ପଡ଼ବା। 2800 ଟଙ୍କାରେ। ଆଉ ଏଟା ହଉଛେ ତାର ଫୁଲ ବଡିଟା। ହଁ। ଦେଖୁନ୍, ଫ୍ଲାୱାର ଡିଜାଇନ ଉପରେ 2800 ଟଙ୍କାରେ। ହଁ। ଆଉ ଇ ଟାଇପ ରେ କଲେକ୍ସନ ମାନେ ବହୁତ ଚାଲସି ନା, ଏ ମିଡିୟମ ରେଞ୍ଜ ରେ? ବହୁତ, ବହୁତ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଡବଲ ମୟୂରରେ 2800 ଏଇଟା ବି। ମାତ୍ର 2800 ଟଙ୍କା। ଦେଖୁନ୍, 2800 ଟଙ୍କାରେ ଏଇଟା ଆସି ଯାଉଛେ। 2800 ଟଙ୍କା ପଡବା। ଇଟା ଡବଲ କଲର ଆସି ଯାଉଛେ। ହଁ। ରେଡ କଲର ଆଉ ଲାଇଟ କଲର ଇଟା ବି ଆସି ଯାଉଛେ। ଡବଲ ମୟୂର ଉପରେ ନା? ଆଇନୁ ବାନ୍ଧ ମିଲନ ବି ଅଛେ। ଆଉ ପ୍ରାଇସ୍ ଟା ଏଟା? 2800। 2800 ଟଙ୍କାରେ। ଦେଖୁନ୍ କେତେ କମ୍ ପ୍ରାଇସ୍ ରେ ୟୁନିକ୍ ଡିଜାଇନ ର ପୁରା ଶାଢ଼ୀରେ ଅଛେ। ଇଟା ବି ସେମ୍ ଡିଜାଇନ, ବାକି କଲର ଅଲଗା ରହୁଛେ। ହଁ। ଦୁଇଟା ଆସି ଯାଉଛେ। ଏଥି ଯଦି ବ୍ଲାଉଜ ପିସ୍ ଟେ ନେବେ ବୋଲେ ଆମର ପାଖେ ଥିବା ବୋଲେ 100 ଟଙ୍କା ଏକ୍ସଟ୍ରା ପଡବା, 2900 ପଡିଯିବା। 2900 ଟଙ୍କା। ଶିପିଂ ଚାର୍ଜ 50 ଟଙ୍କା ଲାଗବା। ଆଉ ଯେନ୍ ଶାଢ଼ୀ ନେଲେ ଶିପିଂ ଚାର୍ଜ 50 ଟଙ୍କା। ଶିପିଂ ଚାର୍ଜ 50 ଟଙ୍କା ଲାଗବା। ଇଟା ସପ୍ଟା ଡିଜାଇନ ଅଛେ ଗୁଟେ ଗୁଟେ। ଆଉ ତାର ପ୍ରାଇସ୍? 2700 ଟଙ୍କା। 2700 ଟଙ୍କାରେ। ହଁ, ଏତାର ଏଟା ସବୁ ବିନା ବ୍ଲାଉଜ ପିସ୍ ବାଲା? ହଁ, ବିନା ବ୍ଲାଉଜ ପିସ୍। ଦେଖୁନ୍। ଦୁଇ ପିସ୍ ଆସବା। ଏଟା ଦୁଇଟା କଲର। ହଁ, ଯୋଡ଼େ। ଗୁଟେ ଗ୍ରୀନ କଲର ରେ ଆଉ ଗୁଟେ ରେଡ କଲର ରେ ଦେଖୁନ୍। ହଁ। କଲର ଅପସନ ଏଟା 2700 ପଡବା। 2700 ଟଙ୍କା। ହଁ। ତାର ବି କଲର ଅପସନ ମିଲି ଯାସି ନା? ଇତାର କେତେଟା କଲର ଅଛେ ଦେଖମା। ଏଟା ଦେଖୁନ୍, ୟେଲୋ କଲର, ବ୍ଲୁ କଲର କମ୍ବିନେସନ ଯାଉଛେ, ଚାର ଲାଇନ ଛୋଟ ଛୋଟ ସପ୍ଟା ବି ଡିଜାଇନ ବି ଦଉଛେ। ଏଟା କଲର ଅପସନ। ଏଟା ଗୁଟେ। ଦେଖୁନ୍, କଲର ଅପସନ ରେ ଏଟା ଆସିଯିବା। ରାମା ଗ୍ରୀନ, ପିଙ୍କ କଲର, ସବୁ କଲର ଆସି ଯାଉଛେ ନା, ପାଞ୍ଚଟା କଲର ଆସି ଯାଉଛେ ଟୋଟାଲ। ଦେଖୁନ୍, ଯାହାକେ ଯେନ୍ଟା ଭଲ୍ ଲାଗୁଛେ, ଟିକେ ଟିକ୍ ଚିହ୍ନା ମାରୁନ୍ ଆଉ ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ଇନୁ ପଠେଇଦେଲେ ଫୁଲ୍ ଶାଢ଼ୀର ଫଟୋଟା ମିଲିଯିବା। ଏଟା ଉତ୍କଳ ଲକ୍ଷ୍ମୀ। ଏଟା ଉତ୍କଳ ଲକ୍ଷ୍ମୀରେ ଆସିଗଲା, ଦେଖୁନ୍। ଗୁଟେ କଲର ମୋର୍ ପାଖେ ଆଭେଲେବଲ ଅଛେ, ତାର ମିଲି ଆସି, ତିନି ଚାରଟା କଲର ମିଲସି, ଏବେ ଗୁଟେ କଲର। ଉତ୍କଳ ଲକ୍ଷ୍ମୀ କମ୍ ପ୍ରାଇସ୍ ଉପରେ। ହଁ। 3000 ଟଙ୍କା। 3000 ଟଙ୍କାରେ ଦେଖୁନ୍। ହଁ। ଉତ୍କଳ ଲକ୍ଷ୍ମୀ ଆସିଗଲା 3D pattern ରେ ନା? 3D pattern, ଏଟା ବି 3000 ଟଙ୍କା। ଏଟା ବି 3000 ଟଙ୍କାରେ। ଦେଖୁନ୍, ଯେନ୍ଟା ନେବେ 3000 ଟଙ୍କାରେ। କେତେ ସାରା କଲେକ୍ସନ ଆଜି ତ ପୁରା ଭରି ଭରି ଅଛେ। ଦେଖୁନ୍, ଯାହାକେ ଯେନ୍ଟା ଦରକାର ଟିକେ ଜଲଦି ଜଲଦି ଟିକେ ବୁକିଂ କରୁନ୍। ବିହା ସିଜନ ବି ଆସିଗଲା ନା, ବହୁତ ଜଲଦି ଷ୍ଟକ୍ ଆଉଟ ହେଇଯିବା। 2800 ଟଙ୍କା। 2800 ଟଙ୍କାରେ। 2800 ଟଙ୍କା। ଏଟା ସାଇନିଂ କଲର ଅଛେ ଦେଖୁନ୍। ଦେଖୁନ୍, ଏବେ କମ୍ ପ୍ରାଇସ୍ ରେ ବି ସାଇନିଂ କଲର ଆସି ଯାଉଛେ ନା? ଇତାର କଲର ଅପସନ ଅଛେ। ଯୁଡ଼େ କଲର ଅପସନ ଅଛେ। ଏଟା ଟିକେ ଗ୍ରୀନ ଆଉ ସାଇନିଂ କଲର ରେ ଥିଲା। ଏଟା ସେ ପାଟର ଡିଜାଇନ ଆସିଛେ ଏଟା। 2900 ଟଙ୍କା ପଡବା। 2900 ଟଙ୍କାରେ। 2900 ଟଙ୍କା ପଡବା। ଦେଖୁନ୍, ପ୍ରାଇସ୍ ଶୁନଲେ ତ ବିଶ୍ୱାସ ନାଇଁ କରନ୍, କେତେ କମ୍ କମ୍ ପ୍ରାଇସ୍ ରେ ବହୁତ ସୁନ୍ଦର ସୁନ୍ଦର ଡିଜାଇନ ଦେଇ ଦଉଛେ। କଫି କଲର ରେ ଆସିଗଲା। କଫି ଆଉ ରେଡ ର କମ୍ବିନେସନ ରେ ଦେଖୁନ୍। ଏଟା ବି 2800 ଟଙ୍କା ପଡବା। ଏଟା ବି 2800 ଟଙ୍କା। ହଁ। ଦେଖୁନ୍, 2800 ଟଙ୍କାରେ ଏଇଟା ଆପଣମାନଙ୍କୁ ମିଲି ଯାଉଛେ। ଏବେ ଆମେ ଏଇଟା ଭିତରକେ ପଲେଇ ଆସଲା, ଭିତର ରୁମ ରେ ବି ବହୁତ ସାରା କଲେକ୍ସନ ଅଛେ। 3200। ଏଇଟା 3200 ଟଙ୍କା। 3200। ଏଇଟା ଡବଲ ବର୍ଡର ମାନେ କମ୍ ପ୍ରାଇସ୍ ଉପରେ ନା? ଏଇଟା ଗୋଟେ। ଏଇଟା ଗୋଟେ ଆସିଗଲା। 3200 ଟଙ୍କାରେ। ଏଇଟା ବି 3200। 3200, କେନ୍ତି ଲାଗୁଛେ ଦେଖୁନ୍ ଟିକେ। ବହୁତ ସୁନ୍ଦର ସୁନ୍ଦର ଡିଜାଇନ ଆସୁଛେ ଦେଖୁନ୍, 3200 ଟଙ୍କାରେ। ସବୁ ଡବଲ ବର୍ଡର ଏ ସବୁ। ଏଇଟା ଯାହା ଅଛି, ଏଇ ଥପିଟା। ଯାହା ଅଛି ଡବଲ ବର୍ଡର ଏ। ଏଇଟା ବି 3200। ଏଇଟା ବି 3200। 3200। 3D pattern ଉପରେ ଫ୍ଲାୱାର ଡିଜାଇନ ରେ ଅଛି ଦେଖୁନ୍। ଆଉ ସବୁ ଡବଲ ଡବଲ ଆସିଯିବା ନା? ସବୁ ଯୁଡ଼ି ଯୁଡ଼ି ଆବା। ଚାର ଚାର ପିସ୍ କହେ, ଚାର ଚାର ପିସ୍ ବି ଦେଇ ପାରମି। 3200। 3200 ଟଙ୍କା। ହଁ। ଏଇଟା ଦେଖୁନ୍, ମାଇସାର ଲାଗି ମସ୍ତ ଅଛି ପୁରା, ମାଇସାର ଆଇସାର ଲାଗି ଆପଣମାନେ ନେଇ ପାରବେ। 3200 ଟଙ୍କାରେ। 3200 ଲେଖାନ୍। ଯୁଡ଼ି ଯୁଡ଼ି କହିଲେ ଯୁଡ଼ି ଯୁଡ଼ି ଆସିଯିବା। ସବୁ ଯୁଡ଼ି ଯୁଡ଼ି ଆସିଛି। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ 3000 ଟଙ୍କା। 3000 ଟଙ୍କାରେ। ମାତ୍ର 3000 ଟଙ୍କା। ଦେଖୁନ୍ କେତେ ଫାଇନ୍ କାମ ହେଇଛି, 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ 3400 ଟଙ୍କା। 3400। ଏଇଟା ଗୋଟେ ହାଇ ପ୍ରାଇସ୍ ର ଇ ଡିଜାଇନ ଦିଏ ନାଇଁ? ହଁ, ଏଇଟା ସେ ଯେନ୍ 47 47 ରେ ଯେନ୍ ଆସି ସେ ଶାଢ଼ୀର କମ୍, ବିନା ବ୍ଲାଉଜ ପିସ୍ ରେ ଆମେ ଇଏ କରିଛୁଁ। ଏଇଟା କମ୍ ପ୍ରାଇସ୍ ରେ ପୁରା ମିଲି ଯାଉଛି। କମ୍ ପ୍ରାଇସ୍। ଏଇଟା ଷ୍ଟାର ସପ୍ତା। ଦେଖୁନ୍, ଷ୍ଟାର ସପ୍ତା ଡିଜାଇନ। 3500 ଟଙ୍କା। 3500 ଟଙ୍କାରେ। ହଁ, ବିନା ବ୍ଲାଉଜ ପିସ୍, ହଁ? ସବୁ ବିନା ବ୍ଲାଉଜ ପିସ୍ ବାଲା। ହଁ। ଆଉ ଯିଏ ଏକ୍ସଟ୍ରା ବ୍ଲାଉଜ ପିସ୍ କହିବେ, ମିଲିଯିବା। ଏଇଟା ଗୋଟେ 3600 ଟଙ୍କା। କଲସି ଗଡୁ ଡିଜାଇନ ରେ। ଦେଖୁନ୍, କେତେ କମ୍ କମ୍ ପ୍ରାଇସ୍ ରେ ତ ବହୁତ ୟୁନିକ୍ ୟୁନିକ୍ ପ୍ୟାଟର୍ନ ଆଜି ଆଇଛେ। ଯାହାକେ ଦରକାର ଟିକେ ଜଲଦି ଜଲଦି ବୁକିଂ କରୁନ୍। ଏନ୍ତା କଲେକ୍ସନ ମାନେ ମିଲବାଟା ବଡ଼ା ହେଇଯାଉଛେ। ଯିଏ ପହଲା ବୁକିଂ କରବା ତାର ଏ ଶାଢ଼ୀ। ନା ହେଲେ ଏଇଟା ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛେ ନା? ଷ୍ଟକ୍ ଆଉଟ ହେଇଯାଉଛେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, 3400 ଟଙ୍କା। 3400 ଟଙ୍କା। ହଁ, 3400 ଟଙ୍କା। ଏଇଟା ମନ୍ଦିର ଡିଜାଇନ ଉପରେ ଅଛି। ଏଇଟା ଗୋଟେ ଦେଖୁନ୍। ଏଇଟା ଡବଲ ମୟୂର ମିଲନ ଡିଜାଇନ ଅଛି। 3500। 3500 ଟଙ୍କା। ହଁ। ଏଇଟା ଗୋଟେ ଥିଲା ଗ୍ରୀନ, ଏଇଟା ଆସିଗଲା ଡିପ୍ କଫି ହେ ନା? ଡିପ୍ କଫି, ହଁ। ତାପରେ ଦେଖମା ପରଭା ଡିଜାଇନ ଟିକେ। ପରଭା ଡିଜାଇନ। ବିନା ବ୍ଲାଉଜ ପିସ୍ ବାଲା। ବିନା ବ୍ଲାଉଜ ପିସ୍। ଏଇଟା ଗୋଟେ କଲର ଆସବା। ଏଇଟା ଇ ସପ୍ଟା ଡିଜାଇନଟା ଏଥିରେ ଏକ୍ସଟ୍ରା ଦେଇ ଦେଇଛେ ନା? କଫିଟା ନୂଆ ଆସିଛେ। ଦେଖୁନ୍। କଫି କଲର ଟିକେ ଅଲଗା ଆସିଛେ ଏଥର। ଏଇଟା ଦୁଇଟା ଡିଜାଇନ ଆଉଛେ, ଦୁଇଟା କଲର ଆଉଛେ। ଦେଖୁନ୍। ଏଇଟା ତିନିଟା ଆସି ଯାଉଛେ। ହଁ। ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହବା? ଏ 3300 ଟଙ୍କା। ଯେନ୍ଟା ନେଲେ? ଯେନ୍ଟା ନେବେ। ଯେନ୍ଟା ନେଲେ 3300 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ପାଟ ଧଡ଼ି ଅଛି। ପାଟ ଧଡ଼ି ଅଛି। ହଁ। ଏତାର ଆଞ୍ଚଲ ବି ଦେଖୁନ୍। ଏତାର ଆଞ୍ଚଲଟା ଏଇଟା। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଇଟା 3200 ଟଙ୍କା। ପ୍ରାଇସ୍ ଟା 3200। ହଁ। ରାମା ଗ୍ରୀନ ଆଉ ଡିପ୍ କଫିରେ ସପ୍ଟା ଡିଜାଇନ ଉପରେ ଅଛି। 3200 ଟଙ୍କା। 3200 ଟଙ୍କା। ହଁ, ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆସିଗଲା। ପୁରା। ଏଇଟା ଗୋଟେ ନୂଆ ଲାଗୁଛେ। ଏଇଟା ବି ଷ୍ଟାର ସପ୍ଟା ଡିଜାଇନ ରେ ଅଛି ନା? 3300 ଟଙ୍କା। 3300 ଟଙ୍କାରେ। ବେଶ, ଇନେ ଦେଖୁନ୍ କେନ୍ ବତରେ କଲେକ୍ସନ ଅଛେ ଦେଖୁନ୍। ଟିକେ ଦେଖେଇ ଦଉନ୍ ସବୁ ବୁଲେଇ କରି। ଦେଖୁନ୍ କେତେ ସାରା, ଇଟା ତ ସେ ବଣ୍ଡଲ ବାଲା, ଇଟା 500ରୁ ନେଇକରି, 500 ରୁ ନେଇକରି 2000 ଭିତରେ। 2000 ଭିତରେ କଲେକ୍ସନ ଏ ସବୁ। ଦେଖୁନ୍, ବଣ୍ଡଲ ବଣ୍ଡଲ ବି ଅଛି, କୁର୍ତ୍ତି ଆସବେ, ସାର୍ଟ ଆସବା, ସବୁ କିଛି ପାଇବେ। ଏଟା ଜେଣ୍ଟସ ମାନଙ୍କର ସାର୍ଟ ବି ମିଲିଯିବା ଦେଖୁନ୍। ହଁ, ଏଇ ଶାଢ଼ୀ ମାନେ ଟଙ୍ଗା ହେଇଛେ ଦେଖୁନ୍। 7000, 8000, 9000 ଭିତରେ ଶାଢ଼ୀ ମାନେ, ଏଇଟା ସେ ମହୁଲ ବେଟା ଯେନ୍। ହଁ। ଆଉ ପ୍ରାଇସ୍ କାଣା ରହୁଛେ? ପତର ତୁଲା, ଏଇଟା କୁମାର ଶାଢ଼ୀ। ହଁ। ଏଇଟା 7400, ଏଇଟା 7800। 7800। ହଁ। ଦେଖୁନ୍, ମହୁଲ ବେଟା, କୁମାର ଶାଢ଼ୀ ସବୁ ଇନୁ ମିଲି ଟ୍ରେଣ୍ଡିଂ ଶାଢ଼ୀ ପୁରା। ପାଟ କହବେ, ପାଟ ବି ଆମର ପାଖେ। ହଁ। କଟନ ପାଟ ଦେଖୁନ୍, କଟନ ପାଟ ତ ଦେଖେଇଥିଲି କାଏଁ, କଟନ ପାଟ ମାନେ ବି ଅଛେ ଆଭେଲେବଲ। କଟନ ପାଟ ବି ମିଲିଯିବା। ମିଲିଯିବା, ପାଟ ବି ମିଲିଯିବା, ଅରିଜିନାଲ ପାଟ ବି ମିଲବା, ସବୁ କିଛି ଗୁଟେ ଜାଗାରେ ହିଁ ପାଇ ପାରବେ ବିହାଘରିଆ ଲୋକ। ହେନେ ତାପରେ ଦେଖମା। ହଁ। 120 ନମ୍ବର ସୂତା, ଏଟା ପେପର ବର୍ଡରରେ 120 ନମ୍ବର ସୂତା। ହଁ। ଆଉ ପୁରା 12 ହାତ, ତାପରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସି ଯାଉଛି। ବ୍ଲାଉଜ ପିସ୍ ଆସବା। ଏ ତାର ଆଞ୍ଚଲ ଦେଖୁନ୍, କେଡ଼େ ଆଞ୍ଚଲ ଆସବା ଯେ। ତାର ଆଞ୍ଚଲଟା ଟିକେ ଦେଖମା। ଦେଖୁନ୍, ଏଟା ହଉଛେ ଫାର୍ଷ୍ଟ ଆଞ୍ଚଲଟା ଦେଖମା, ଦେଖୁନ୍। ବଡ଼ ଆଞ୍ଚଲ ବି ଦଉଛେ ନା? ହଁ। ପୁରା। ଆଉ ଏଇଟା ହଉଛେ ପୁରା ଫୁଲ ବଡିଟା ଦେଖୁନ୍। ଆଉ ଦାମ ଫେର ଅଛେ କାଣା? 2800 ଟଙ୍କା ମାତ୍ର। ମାତ୍ର 2800 ଟଙ୍କାରେ। 2800 ଟଙ୍କା। ଦେଖୁନ୍, ପ୍ରାଇସ୍ ଦେଖୁନ୍, କମ୍ ପ୍ରାଇସରେ ପୁରା ବ୍ଲାଉଜ ପିସ୍ ସାଙ୍ଗେ ଏଇଟା ମିଲିଯିବା ଆପଣମାନଙ୍କୁ। ମାତ୍ର 2800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଟାର ଏନ୍ତି ଯୁଡ଼ି ଯୁଡ଼ି ଆବା। ସବୁ ଯୁଡ଼ି ଯୁଡ଼ି। ଯୁଡ଼ି ଯୁଡ଼ି ଆବା। ଏଟା ସବୁ ବ୍ଲାଉଜ ପିସ୍ ବାଲାଟା। ବ୍ଲାଉଜ ପିସ୍ ବାଲା। ଏଟା ଗୋଟେ ଦେଖୁନ୍। ଥାନ ଶାଢ଼ୀ ଉପରେ ନା ଏଟା? ଥାନ ଶାଢ଼ୀ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ବି ଆସିଗଲା ବତି ଡିଜାଇନରେ। 2800। 2800। ଇନ ଡ୍ରେସ ପିସ୍ ମାନେ ବି ମିଲି ଯାଏସି ନା? ମିଲିଯିବା, ମିଲିଯିବା। ପେଚୁଆ, ଡ୍ରେସ ପିସ୍, କଟନ ଶାଢ଼ୀ, ସବୁ କିଛି ମିଲବା ଗୁଟେ ଜାଗାରେ। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ବି 3100 ଟଙ୍କା। ଥାନ ଶାଢ଼ୀରେ 3100 ଟଙ୍କା। 3100, 3100। ଏଟା ସବୁ ଅଫିସିଆଲ ପ୍ୟାଟର୍ନରେ ଅଛି ଦେଖୁନ୍। ସବୁ ଯୁଡ଼ି ଯୁଡ଼ି ଆବା। ଯେନ୍ଟା ନେବେ ଯୁଡ଼ି ଯୁଡ଼ି ଆସି ଯାଉଛେ। ଆଉ କଲର କମ୍ବିନେସନ ଆଉ ଡିଜାଇନ ଦେଖୁନ୍। ଏଟା ଗୋଟେ ଆସିଗଲା ଟେରାକୋଟା ଡିଜାଇନରେ। ଏଟାର ପ୍ରାଇସଟା? 3100। 3100 ଟଙ୍କାରେ। ଦେଖୁନ୍, ଏଟାର କଲର ଦେଖୁନ୍। ସବୁଥିରେ କଲର ଅପସନ ମିଲି ଯାଉଛେ। ହଁ, ଚାରଟା କଲର। ଚାରଟା କଲର। ଏଟା ଗୋଟେ କଲର, ଆଉ ଏଇଟା ତିନିଟା କଲର ଆସୁଛେ ଦେଖୁନ୍। ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କର। ଏଟା ଟିକ୍ ଚିହ୍ନା ଦେଇକରି ଫଟୋ ମାଗବେ, ହଁ। ତାର ଫୁଲ ଫଟୋ ପଠାମି। ହଁ। ଯଦି ଚଏସ୍ ହେଲା, ଫାର୍ଷ୍ଟ ଫୋନ ପେ କରବେ, ଇ ଆମର କ୍ୟାଶ ଅନ୍ ଡେଲିଭରି ନାଇଁ ନ। ଆଉ ଫିକ୍ସ ରେଟ୍ ହେ। ହଁ। ଟଙ୍କାଟେ କମ ବେଶୀ ନାଇଁ ହୁଏ। ଆପଣମାନେ କେନ୍ ଟାଇପରେ କଲେକ୍ସନ ଦେଖବାକେ ଚାହୁଁଛନ୍ ବି ଟିକେ କମେଣ୍ଟ ସେକ୍ସନରେ ଜଣାବେ। 3200 ଟଙ୍କା। ଏଟା 3200? ହଁ, 3200 ଟଙ୍କା। 3200 ଟଙ୍କାରେ ଏଇଟା ଆସି ଯାଉଛି। ଏଟା ସେ ବିଲେଇ ଶାଢ଼ୀ। ବିଲେଇ ଥାନ। ବିଲେଇ ଥାନ, ସାନ ବର୍ଡରରେ ଅଛେ। ଏଟାର ତିନଟା ଚାରଟା ଭେରାଇଟି ଆସଲାନ। ଏଟା ପେପର ବର୍ଡରରେ ଅଛେ, ବିଲେଇ ଥାନ। ହଁ। ଆଉ ସାନ ବର୍ଡର ଆଞ୍ଚଲ ଦେଖୁନ୍, କେନ୍ତା ଲାଗୁଛି। ଏଟା ହଉଛି ଆଞ୍ଚଲ, ଏଟାର ବଡ ବର୍ଡର ବି ଆସି ଯାଏସି ନା? ହଁ। ଏଟା ହଉଛି ଫୁଲ ବଡିଟା। ଆଉ ତାର ଏଥି ବ୍ଲାଉଜ ପିସ୍ ଆସି ଯାଉଛି? ଆସବା। ବ୍ଲାଉଜ ପିସ୍ ବି ମିଲି ଯାଉଛି ନା? ହଁ, 3500 ଟଙ୍କା। 3500 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଗୋଟେ ତାର ବ୍ଲାଉଜ ପିସ୍ ୱାର୍କ ବାଲା ବି ମିଲି ଯାଉଛି ନା? ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ନେବେ ବେଲେ 4200 ଆସବା, ଚାର ପିସ୍ ଅଛେ ମାନେ। ଚାର ପିସ୍ ଅଛେ। ହଁ, ଚାର ପିସ୍ ଅଛେ। ଆଉ ଚଉଡ଼ା ବର୍ଡର ନେବେ ବେଲେ 3800 ଟଙ୍କା ପଡବା। ତିନଟା ଭେରାଇଟି ଅଛେ ବିଲେଇ ଥାନ। ହଁ। ଦେଖୁନ୍, ଏଇଟା ଗୋଟେ ଭେରାଇଟି ଆସିଗଲା, ଏଇଟା ଏଟାର କଲର ଅପସନ ଯୁଡ଼େ ଅଛେ। ଏଇଟା ଦୁଇଟା କଲର ଆସି ଯୁଡ଼େ କଲର ଆସବା, ହେଲା? ସେମ୍ ପ୍ରାଇସ୍ ରହୁଛି ନା? Same price. ହଁ। ଏଟା ମାଛ ଥାନ। ଏଟା ମାଛ ଡିଜାଇନ ଉପରେ। ସପ୍ଟା ଆଉ ମାଛ ମିକ୍ସ ଅଛେ। ଦେଖୁନ୍, ଏଇଟା ଗୋଟେ କେତେ ସୁନ୍ଦର ଲାଗୁଛେ ଯେ। ଆଞ୍ଚଲରେ ବି ମାଛ। ମାଛ। ଆଉ ମ୍ୟାଚିଂର ପୁରା। ଏଇଟା ହଉଛି ଫୁଲ ବଡିଟା। ଏଇଟା 3700 ଟଙ୍କା। 3700 ଟଙ୍କା। 700 ଟଙ୍କା। ଏଥିରେ ସବୁଥିରେ ତ ବ୍ଲାଉଜ ପିସ୍ ଆସି ଯାଉଛି। ହଁ, ହଁ, ବ୍ଲାଉଜ ପିସ୍ ଯେନ୍ତି ନାଇଁ ଆସବା, ମୁଇଁ କହିଦେମି ଏଥି ବ୍ଲାଉଜ ପିସ୍ ନାଇଁ ନ ବୋଲି। ନା ତ ପୁରା ସବୁଥି ବ୍ଲାଉଜ ପିସ୍ ପ୍ରାୟ ଆସେ। କଲର ଅପସନ ଯୁଡ଼େ ଅଛି। ଏଇଟା ଗୋଟେ ଥିଲା, ଏଇଟା ମଷ୍ଟର୍ଡ ୟେଲୋରେ, ଆଉ ଏଇଟା ଅଛି ସ୍କାଏ କଲରରେ। 3700। 3700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ଦେଉଲି ଡିଜାଇନରେ। ହଁ। ଆଉ ଇତାର ପ୍ରାଇସଟା? 3500। 3500। ଇତାର ବର୍ଡର ଡିଜାଇନ ଉପରେ ବି ମିଲି ଯାଏସି ନା? ଯୁଡ଼େ କଲର ଅପସନ ଅଛି। ଏଇଟା ଦୁଇଟା କଲର ଆସି ଯାଉଛି। ହଁ। ଦୁଇଟା କଲର ଆସି ଯାଉଛି ଏଇଟା। ସେମ୍ ପ୍ରାଇସ୍ ରହୁଛି। Same price. ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଥାନ ଉପରେ ଆସିଗଲା ଦେଖୁନ୍। ପୁରା ଫାଇନ ସୂତା। ବୁଝିପାରିଲେ କି ନାଇଁ? ଏଇଟା ଆସବା 3700 ଟଙ୍କାରେ। 3700 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ମୁଇଁ ପୁରା ଖୁଲି ଖୁଲି ଦେଖମା ବେଲେ ବହୁତ ଲମ୍ବା ଭିଡିଓ ହେଇଯିବା। ହଁ, ହଁ। ତାର ଲାଗି ସର୍ଟ ଦେଖୁଛେ। ହଁ। ତାର ଫୁଲ ଫଟୋ ଦେଖେ, ଫୁଲ ଫଟୋ ମାଗବେ ଦେଇଦେବି। ଫୁଲ ଫଟୋଟା ମିଲିଯିବା ଆଞ୍ଚଲ ସହିତ। ଦେଖୁନ୍, ଏଇଟା ଗୋଟେ ୟୁନିକ୍ ଲାଗୁଛେ ପୁରା। ଦେଖୁନ୍, ପୁରା ଲେଟେଷ୍ଟ କଲେକ୍ସନ ମାନେ ଆଜି ଆସିଯାଇଛି ଥାନ ଉପରେ ବି। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, କଲର କମ୍ବିନେସନ ପିନ୍ଧଲେ ତ ମସ୍ତ ଲାଗବା ପୁରା। ଆଉ ତାର ପ୍ରାଇସଟା କାଣା ରହୁଛି? ଏତାର ପ୍ରାଇସଟା ରହବା 3700 ଟଙ୍କା। 3700 ଟଙ୍କାରେ? ହଁ, 3700 ଟଙ୍କା। ଦେଖୁନ୍, 3700 ଟଙ୍କାରେ ଏଇଟା ଅଛି। ଏଇଟା କେହନି ବେପାରୀ ଦେଖୁଛନ୍, ଦୁକାନ ବାଲେ ଦେଖୁଛନ୍, ତାଙ୍କର ଲାଗି ଘରକେ ଆସିକରି କଥା ଲାଗବେ, କିଛି ଇଏ ହେବା। ଦୁକାନ ବାଲେ ଆଉ ବେପାରୀ ବାଲେ। ବେପାରୀ ବାଲେ, ହଁ। ଇଟା ଗୁଟେ ପେରେ ପେରେ ଡିଜାଇନ ଉପରେ ଦେଖୁନ୍। ଥାନ ଉପରେ ବି ଏବେ ପେରେ ପେରେ ଆସିଗଲାନ, ପେରେ ପେରେ ଡିଜାଇନ। ଆଗୁ ତ ଖାଲି ବର୍ଡର ରେ ଆସେ, ଏବେ ଥାନ ରେ ବି ଆସିଗଲାନ। ଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡି। କେତେ ସାଇନିଂ ଦେଖୁନ୍ ଆଁଚଲ। ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ଦେଖୁନ୍ ଫୁଲ ବଡିଟା। ଏଟାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା ରହବା 3800, 3800। 3800 ଟଙ୍କାରେ। ଦେଖୁନ୍, 3800 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଲି ଯାଉଛେ। ତାର ଡବଲ ଡବଲ ବି ମିଲି ଯିବା। ଯୁଡ଼ି ଯୁଡ଼ି, ଯୁଡ଼ି ଯୁଡ଼ି, ସବୁ ପ୍ରାୟ ଯୁଡ଼ି ଅଛେ। ହଁ। କିଏ ଗୁଟେ ନେଇଗଲା ବୋଲେ ଯୁଡ଼ି ଭାଙ୍ଗି ଯାସି ଆମର। ଏଟା ଗୁଟେ ଦେଖୁନ୍। ଦେଖୁନ୍, ଏଟା ଖାସ୍ ବିହାଘରିଆ ଲାଗି ସବୁ। 3800। 3800। ହଁ, ଦେଖୁନ୍, ଏଟା ପୁରା ଖୁଲିକି ଦେଖାମି ବୋଲେ ବହୁତ ଟାଇମ ଲାଗିଯିବା। ହଁ, ହଁ। ହେଥିଲାଗି ଉପରୁ ଉପରୁ ଦେଖି ଦଉଛନ୍, ଯାହାକେ ଦରକାର ଫୁଲ ଫଟୋ ବି ଆପଣଙ୍କୁ ହଁ, ମାଗି ପାରବେ, କିଛି ଅସୁବିଧା ନାଇଁ। 3800 ଟଙ୍କା। ଏଟା ତ ମସ୍ତ ସାଇନିଂ ବହୁତ ବଢିଆ ଆସୁଛେ ଦେଖୁନ୍। କଲର ଆଉ କପଡ଼ା ଫୁଲ ଗ୍ୟାରେଣ୍ଟି ଦେମି। ହଁ। ଲମ୍ବା ଚଉଡ଼ା ବି। ହଁ। ଏଟା ସେ ଯେନ୍ ବଡ ବିଲେଇ ଯେନ୍ କହୁଥିଲି, ଏଟା ସେ ଚଉଡ଼ା ବଡ ବାଲା। ଏଟା ଚଉଡ଼ା ବଡ। ବିନା ୱାର୍କ ବାଲା, ବ୍ଲାଉଜ ପିସ୍ ଅଛେ, ବିନା ୱାର୍କ ବାଲା। ଏଟା 3800 ଟଙ୍କା ପଡବା। 3800 ଟଙ୍କାରେ। ଆଉ ଗୁଟେ ଯେନ୍ ଦେଖିଥିଲା ସେଟା ସିଙ୍ଗଲ, ହଁ, ସେଟା 3500। ବର୍ଡର କମ୍ ଥିଲା ନା? ହଁ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ବି ଚଉଡ଼ା ବର୍ଡରରେ ଆସି ଯାଉଛେ। ଚଉଡ଼ା ବର୍ଡର। ଏଟା ଗୋଟେ ପରଭା ଟାଇପର ଅଛେ ଦେଖୁନ୍। ଏଟା ପରଭା ଡିଜାଇନ ଟାଇପରେ ଅଛେ। ଆଉ ଏଟା ଆଁଚଲଟା ଦେଖିଦିଅନ୍। ଆଁଚଲ ଦେଖୁନ୍। ଏ ଛୋଟ ଛୋଟ କାମ ପୁରା ଅଛେ। ହଁ। ଆଉ ଏଟାର ପ୍ରାଇସଟା କାଣା ରହୁଛେ? ଏଟାର ପ୍ରାଇସଟା ହଉଛେ ହେଇ 3800 ଟଙ୍କା। ସେମ୍ 3800 ଟଙ୍କାରେ। 3800 ଟଙ୍କା। 3800 ଟଙ୍କାରେ ଏଟା ଆସି ଯାଉଛେ। ଏଟାର ଯୁଡ଼େ କଲର ଅପସନ ଅଛେ। ଏଟା ଗୋଟେ କଲର ଅପସନ। ସେଟା ଥିଲା 3800 ଏଟା ବ୍ଲୁ କଲରରେ, ଆଉ ଏଟା ଅଛି ଗ୍ରୀନ କଲରରେ। 3800। ସେମ୍ 3800 ଟଙ୍କା। କଲର୍ସ। ଡିମାଣ୍ଡିଂ ପୁରା ହେ ନା? ପୁରା ବହୁତ ଡିମାଣ୍ଡିଂ। ଇହାଦେ ଗୁଟେ କଲର ଅଛେ, ଚାରଟା କଲର ଆନିଥିଲି, ସରିଗଲା, ଗୁଟେ କଲର ଅଛେ। ହଁ। ଏଟା ପଡବା 4000 ଟଙ୍କା। 4000 ଟଙ୍କାରେ। 4000 ଟଙ୍କା। ଏଟା ସେ ୱାର୍କ ବାଲା। ଏଟା ୱାର୍କ ବାଲା ଆସିଗଲା। ହଁ। ବିଲେଇ ଥାନ ନା? ବିଲେଇ ଥାନ। ଏଟା 4200। ଏଟା 4200 ଟଙ୍କା। ହଁ। ଏଟା ୱାର୍କ ଅଛି ବୋଲି 4200 ଟଙ୍କା, ସେଟା 3800 ଥିଲା ଗୁଟେ, ଆଉ ଗୁଟେ ଏ ଦେଖୁନ୍, ଏଟା ଆଁଚଲ ହେ। ଏଟା ୱାର୍କ ହେ। ଏଟା ୱାର୍କ ଆସି ଯାଉଛେ ଟେରାକୋଟା ଉପରେ। ହଁ, ଏଟା 4200। 4200 ଟଙ୍କାରେ ଆପଣମାନଙ୍କୁ ଏଟା ଏଟାର କଲର ବି ତିନ୍ ଚାରଟା ଅଛେ। ମତେ ଫଟୋ ମାଗବେ, ଫଟୋ ଦେଇଦେମି। ହେଲା? ଏଟା ମେରୁନ କଲରରେ ଆସି ଯାଉଛେ। ହଁ। ଆଉ ତାର ଗ୍ରୀନ, ବ୍ଲୁ ସବୁ ଆସି ଆସି ନା? ହଁ। ଆଉ ଆମର ଭିଡିଓ ତ ଏବେ ଇନଷ୍ଟାଗ୍ରାମରେ ଆଉ ଫେସବୁକରେ ବି ଆସିଗଲାନ, ଆପଣମାନେ ଟିକେ ହେନୁ ବି ଆମକୁ ଟିକେ ସପୋର୍ଟ କରୁନ୍। ଏଟା ଗୋଟେ ଆସିଗଲା ଦେଖୁନ୍। ଦେଖୁନ୍। ଥାନରେ। ଏଟା ଅଛି ରେଡ କଲରରେ। ରେଡ କଲରରେ ସବୁ। ଆଉ ଆପଣଙ୍କୁ ଦେଖେଇ ଦଉଛେ, ଦେଖୁନ୍, ଏଇଟା ୟୁନିକ୍ ପୁରା ଆଁଚଲଟେ ଅଛି ନା? ପୁରା ୟୁନିକ୍ ଡିଜାଇନ, ୟୁନିକ୍ ଆଁଚଲ। ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। 5000 ଟଙ୍କା। 5000 ଟଙ୍କାରେ। 5000। ଯାହାକେ ଦରକାର ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍। ଏଇଟା ଦେଖୁନ୍, ଏଇଟା ଗୁଟେ ପିସ୍ ଅଛି। ହଁ। ସିଙ୍ଗଲ ପିସ୍ ଅଛି। ସିଙ୍ଗଲ ପିସ୍ ଅଛି। ଯୁଡ଼ି ଆସିଥିଲା ଯେ ତାର ସରିଗଲାନ। ହଁ, ଇତାର ଆଉ ଗୁଟେ ମେହେନ୍ଦି କଲର ଅଛି। ଆଉ ଗୁଟେ ମେହେନ୍ଦି କଲର। ମେହେନ୍ଦି କଲର, ସେଟା ଷ୍ଟାର ସପ୍ଟା ଅଛି। ଷ୍ଟାର ଡିଜାଇନରେ ଅଛି। ଦେଖୁନ୍। ଇଏ ଗୋଟେ ଦେଖୁନ୍। ସେଟା ଥିଲା ହାତୀ ଡିଜାଇନରେ, ଆଉ ଏଇଟା ଆସିଗଲା ଷ୍ଟାର ଡିଜାଇନରେ। ଦେଖୁନ୍, କେନ୍ତେ ଲାଗୁଛେ ଶାଢ଼ୀ। ଆଁଚଲଟା ପୁରା ଅଲଗା ଅଛି, ଝୁଟି ଆଁଚଲ ଅଛି, ଆଉ ଏଇଟା 5000 ଟଙ୍କା, ହେଁ? 5000। ସେମ୍, ସେଟା ବି 5 ସେଟା ବି 5000 ଟଙ୍କା। ଏଟା ବି 5000। ଦେଖୁନ୍, ଥାନ ଶାଢ଼ୀରେ କେତେ unique unique pattern, latest design ମାନେ ପୁରା। 5000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲିଯିବା। ଟେରାକୋଟା ଆଉ ଘର ଡିଜାଇନ ଉପରେ। 4200। 4200। ହଁ। ଏଇଟା ଗୋଟେ ହାତୀ ଡିଜାଇନରେ ଏଇଟା ଦେଖୁନ୍, ପାଟ ଧଡ଼ି ଅଛି। ପାଟ ଧଡ଼ି ଆଁଚଲ। ହଁ। ଆଁଚଲ ଦେଖୁନ୍। ଆଁଚଲ। ପୁରା ଗର୍ଜିୟସ୍ ଆଁଚଲ ଆଇବା। ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ହଁ। ଆଉ ପ୍ରାଇସଟା ଏଟାର କାଣା ରହିବା? 4200। 4200 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା ନା? ବ୍ଲାଉଜ ପିସ୍ ବି ଅଛି। ହଁ। ଏଇଟା ଗୋଟେ କମ ଦାମରେ ଅଛି। ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ଅଛି। ଏଇଟା ଅଛି 4300 ଟଙ୍କା। 4300। ବର୍ଡରରେ ବି ସପ୍ଟା ଆଉ ବଡିରେ ବି ସପ୍ଟା। ବ୍ଲାଉଜ ପିସ୍ ବି ଆସବା। ଇ ସପ୍ଟା ଡିଜାଇନ। ହଁ, ସପ୍ଟା ଡିଜାଇନ ବ୍ଲାଉଜ ପିସ୍ ବି ଆସବା। ଆଉ କମ ପ୍ରାଇସ୍ ପୁରା ଅଛି ନା? କମ ଦାମରେ ଅଛି। ଦେଖୁନ୍, କମ ପ୍ରାଇସରେ ବି ସପ୍ଟା ଡିଜାଇନ ବ୍ଲାଉଜ ପିସ୍ ଆସି ଯାଉଛେ। ଏଇଟା ଗୋଟେ ୱାର୍କ ବାଲା ଅଛି। Blouse piece work. ଇଏ କେତେ କି? ଦେଖୁନ୍, ଏଇଟା ହଉଛି ଫୁଲ ଡିଜାଇନ ଅଛି। ୱାର୍କ। ଏଇଟା ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆଉ ଏତାର ପ୍ରାଇସଟା କାଣା ରହବା? 3800 ଟଙ୍କା। 3800 ଟଙ୍କାରେ। ମାତ୍ର 3800 ଟଙ୍କା। ଦେଖୁନ୍, ବହୁତ ଲୋକ ତ ୱାର୍କ ବାଲା ରେଟ୍ ବୋଲିକି କିନି ନା ପାରୁଛନ୍, ଏବେ ବହୁତ କମ କମ ପ୍ରାଇସରେ ବି ୱାର୍କ ଆସି ଯାଉଛେ। ଯୁଡ଼େ ଅଛି। ଓ ସେଟା ଥିଲା ଫ୍ଲାୱାର ଡିଜାଇନ, ଏଇଟା ବଟରଫ୍ଲାଏ ଡିଜାଇନରେ। ହଁ, ଏ ଦେଖୁନ୍। ଏଇଟା ବି ୱାର୍କ ଆସି ଯାଉଛେ ନା? ଦେଖୁନ୍, ଏଇଟା ପତର ପତର ଡିଜାଇନ ଅଛି। ହେଇ 3800 ଟଙ୍କାରେ। ସେମ୍ 3800। ସେମ୍ 3800। ଏଇଟା ପୁରା ସମସ୍ତେ ଘିନି ପାରବେ। ସମସ୍ତେ ଯେନ୍ତି ଘିନି ପାରବେ, ସେଇ ଇଏରେ ବିହାଘରିଆ କଲେକ୍ସନ ଦେଖଉଛୁ। ହଁ। ଦେଖୁନ୍, ବ୍ଲୁ କଲରରେ, ବ୍ଲୁରେ ରାମା ଗ୍ରୀନ। 4000 ଟଙ୍କା। ଏଇଟା ବହୁତ ଦିନର ପରେ ମୁଇଁ ଆନିଛେ, ବହୁତ ଦିନ ହେଇଗଲା ନା ଆନତେ। ମତେ ଜଣେ ଦୁଇ ଜଣ ମାଗଲେ ବୋଲିକି ଆନବାର ପଡଲା। ଯେନ୍ତା କଷ୍ଟମର ଡିମାଣ୍ଡ କରବେ, ସେମ୍ ହେନ୍ତା ହିଁ ଅନା ହେବା ନା? ହଁ, ଏଇଟା ଗୋଟେ ଦେଖୁନ୍। ଦେଖୁନ୍, ହେନ୍ତା ଆପଣମାନଙ୍କୁ କେନ୍ କଲେକ୍ସନ ଭଲ ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ, ଆର୍ କେନ୍ ଟାଇପ ରେ ଦେଖବାର୍ ଲାଗି ଚାହୁଁଛନ୍ ବି ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଏଟା ବ୍ଲାଉଜ ପିସ୍ ବାଲା 5000 ଟଙ୍କା। ଏଟା ଷ୍ଟାର ସପ୍ଟା ଡିଜାଇନ ରେ। ଷ୍ଟାର ସପ୍ଟା। ସିଙ୍ଗଲ ବର୍ଡର ଷ୍ଟାର ବ୍ଲାଉଜ ପିସ୍ ବାଲା। 5200 ଟଙ୍କା। 5200 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଏଟା ବି ଷ୍ଟାର ସପ୍ଟା ଡିଜାଇନ ରେ ଦେଖୁନ୍। 5200। ପର୍ପଲ ରେ ଏଟା ବ୍ଲାଉଜ ପିସ୍ ବି ଅଛି। Grey colour. 5200। 5200। ତାର ବାଦ ଦେଖମା, ଏଟା ଗୋଟେ ଦେଖୁନ୍, ମାଛ ଡିଜାଇନ ଉପରେ। କେନ୍ତି ଲାଗୁଛେ? ଧଡ଼ି ବାନ୍ଧ କାମ ହେଇଛେ। ଆଉ ତାର ଏଟା 5000 ଟଙ୍କାରେ। 5000 ଟଙ୍କାରେ। ହଁ। ଦୁଇଟା କଲର ଆସି ଯାଉଛେ, ପିଙ୍କ ଗୋଟେ ଆଉ ଗୋଟେ ଅରେଞ୍ଜ ଆସି ଯାଉଛେ ଦେଖୁନ୍। ତାର ବାଦ ଦେଖମା, ଏଟା ଗୋଟେ କଲେକ୍ସନ। ଏଟା ଗୋଟେ ପାଟ ଧଡ଼ି। ଏଟା ସୂତା ଧଡ଼ି ଆସୁଥିବା ଦେଖୁଥିବେ, ଏଟା ପାଟ ଧଡ଼ି। ଆଉ ଏତାର ପ୍ରାଇସ୍ ଟା କାଣା? 4500 ଟଙ୍କା। 4500 ଟଙ୍କା। ହଁ, ବ୍ଲାଉଜ ପିସ୍ ବି ଆଇବା। ବ୍ଲାଉଜ ପିସ୍ ବି ତାର ଆସି ଯାଉଛେ। ମାତ୍ର 4500 ଟଙ୍କାରେ ଏଟା ମିଳିଯିବା। ଏଟା ଗୋଟେ ଏଟା ଗୋଟେ ଦେଖୁନ୍, କପଡ଼ା ଦେଖୁନ୍। ଏଟା ଅଛି 4800। ଲାଇଟ୍ କଲର ରେ 4800 ଟଙ୍କାରେ। 4800। ତାର ବାଦ ଦେଖମା। ତାପରେ ମିଲନ ଟିକେ ଦେଖମା। ଏବେ ମିଲନ ଉପରେ କେତେଟା କଲେକ୍ସନ ଦେଖିବା। ଏଇଟା ଦେଖୁନ୍, ଆମର ଭିଡିଓର 3 ବରଷ ହେଇଗଲା। ଇ ଶାଢ଼ୀ ଫାର୍ଷ୍ଟ ରୁ ଷ୍ଟାର୍ଟ କରିଥିଲୁ ଆମେ। ସେଟା ଇ ଶାଢ଼ୀ ହିଁ, ଲକ୍ଷ୍ମୀ ଶାଢ଼ୀ। ହଁ। ଇନୁ ଷ୍ଟାର୍ଟ ହେଇଥିଲା ମୋର ଭିଡିଓଟା। ହେଇ 4500 ସେତେବେଲେ ବି ଥିଲା, ହେଇ 4500 ଇହାଦେ ବି ଅଛି। ଏବେ ବି ହେଇ ପ୍ରାଇସ୍। ଆଉ 2 ବରଷ ପରେ ବି ହେଇ 4500 ରଖମି, ଚାହେ ଯେତେ ଦାମ ହେଇଯାଉ। ହଁ। ଇ ଶାଢ଼ୀରୁ ଯେତେବେଳେ ମୁଇଁ ଷ୍ଟାର୍ଟ କଲି। ଆଉ ତାର ପ୍ରାଇସ୍ ଟା 4500। 4500। ମିଲନ ଡିଜାଇନ ଉପରେ ଆସିଯାଇଛି ଦେଖ। ଏଟା ଗୋଟେ ଚେଞ୍ଜ କରାହେଇଛେ ଦେଖୁନ୍। ହଁ। ଏଟା ଚେଞ୍ଜ କରାହେଇଛେ ଦେଖୁନ୍। ହଁ। କରାହେଇଛେ। ଏଇ ମଝିରେ ଏଇଟା ଷ୍ଟାର କରାହେଇଛେ। ସେଟା ନର୍ତ୍ତକୀ ଟାଇପ ର ଥିଲା, ହଁ। ଏଟା ଷ୍ଟାର ଅଛି। ଏଥି ବ୍ଲାଉଜ ପିସ୍ ନା ଆସେ, ହଁ। ସେ ଆଘଟା ବି ଯେନ୍ ଦେଖାଲା ସେଥି ବି ନା ଆସେ, ଏଥି ବି ନା ଆସେ। ଓ, ଏଇଟା ମିଲନରେ ନା ଆସେ? ନା ଆସେ। ଆଉ ତାର ପ୍ରାଇସ୍ କାଣା ରହୁଛି? 6000। 6000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଷ୍ଟାର ଡିଜାଇନ ଉପରେ ଆପଣମାନଙ୍କୁ ଏଇଟା ମିଳିଯିବା। ଏଇଟା ଗୋଟେ। ଏଇଟା ତ ଆଗରୁ ଦେଖେଇଥିଲା ବି, ଇହାଦେ ବି ମୁଇଁ ଦେଖଉଛେ, କାଇଁଥି ଲାଗି ଏଇଟା ଆଭେଲେବଲ ନାଇଁ ରହି ପାରବାର ମୋର ପାଖେ। ବହୁତ ବହୁତ ମାଙ୍ଗ। ଏଇଟା? ହଁ, ବହୁତ ମାଙ୍ଗ। 5200। 5200 ଟଙ୍କାରେ। ହଁ, ଏଟାର ମେହେନ୍ଦି କଲର ଗୁଟେ ଆସବା, ଏଇ କଲର ଗୁଟେ ଆସବା। ଦୁଇଟା କଲର। ଯୋଡ଼େ କଲର ଇହାଦେ ଆଭେଲେବଲ ଅଛେ। ନା ତ ତିନି ଚାରଟା କଲର ଆସି। ହଁ। ଆଉ ଗୋଟେ ଏଇଟା ତିନି ଧାଡ଼ି ମିଲନ ବିଲ ଆସି ଯାଏସି। ହଁ, ତିନି ଧାଡ଼ି ମିଲନ ଯେନ୍ଟା ଆସି ସେଟା 6000 ଟଙ୍କା ପଡସି। 6000 ଟଙ୍କା। 6000 ଟଙ୍କା ପଡସି, ଆଭେଲେବଲ ନାଇଁ ନ, ସରି ଯାଇଛେ ମୋର ପାଖେ। ଏଥିରେ ଯେନ୍ଟା ଦେଖୁଛନ୍ ଟିକେ ଜଲଦି ଜଲଦି ବୁକିଂ କରୁନ୍, କାହିଁକି ଭିଡିଓ ଛାଡୁନ୍ ସେ ଷ୍ଟକ୍ ଆଉଟ୍ ହେଇଯାଉଛେ। ଷ୍ଟକ୍ ଆଉଟ୍ ହଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, double border. Double border, shining border. ଆର୍ ରୁଦ୍ରାକ୍ଷ ବର୍ଡର। ହଁ। 5000 ଟଙ୍କାରେ ଅଛେ। 5000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ସାତ ଆଠଟା କଲର ମୋର ପାଖେ ଅଛେ। ହଁ। ଫଟୋ ମାଗବେ, ଏଇ 5000 ବାଲା ଡବଲ ଧଡ଼ି ଦଉନ୍ ବୋଇଲେ ମୁଇଁ ଦେଇଦେମି। ଏଇଟା ସବୁ 5000? 5000 ଟଙ୍କା ପଡବା। ମୁଇଁ ଦେଇଦେମି, ହେଲା। ଏଇଟା ଗୋଟେ ମିଲନ। ଏଇଟା ଗୋଟେ ମିଲନ। ଏଥି ବ୍ଲାଉଜ ପିସ୍ ନା ଆସେ। 5800 ଟଙ୍କା ପଡବା। 5800। ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ଫୁଲ ବଡିଟା। ଫୁଲ ବଡି। ଦେଖୁନ୍, ଡିପ୍ ମଠା କଲରରେ ଏଇଟା ଆସି ଯାଉଛେ। ଛୋଟ ଛୋଟ ସପ୍ଟା। 6500 ଟଙ୍କା। ବ୍ଲାଉଜ ପିସ୍ ଅଛେ। 6500। ହଁ, ବ୍ଲାଉଜ ପିସ୍ ବି ଅଛେ। ବଡିରେ ବି ସପ୍ଟା, ଧଡ଼ିରେ ବି ସପ୍ଟା, ବ୍ଲାଉଜ ପିସ୍ ସାଙ୍ଗେ। ସାଙ୍ଗେ। ଏଇଟା 6.5। 6.5। ଏଇଟା ଗୋଟେ ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ଆସବା। ହଁ। 6000 ଟଙ୍କା। ମିଲନ ଡିଜାଇନ, 6000 ଟଙ୍କା। 6000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। ଆମର ଭିଡିଓଟା ଭଲ ଲାଗୁଛେ ବୋଇଲେ ଆମର ଚ୍ୟାନେଲକେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍। ଆଗକେ ତ ଆଉ ବି ୟୁନିକ୍ ୟୁନିକ୍ ପ୍ୟାଟର୍ନର ନୂଆ ନୂଆ ପୁରା ସାଇନିଂ କଲର ଦେଖୁନ୍। ଏଇଟା ଆସିଗଲା ସାଇନିଂ ପ୍ୟାଟର୍ନ। Shining colour. ଏଇଟା ଅଛି ଗ୍ରୀନ କଲର ଉପରେ ସାଇନିଂ ଅଛି ନା? ଗ୍ରୀନ ଉପରେ ସାଇନିଂ ଆସବା। ଏଇଟା ହଉଛି ଆଞ୍ଚଲ, ଆଞ୍ଚଲରେ ବି ସାଇନିଂ ଅଛି। ପୁରା ସାଇନିଂ। ମଲ୍ଟି କଲର ଉପରେ ଆସୁଛି ଏଇଟା। ଦେଖୁନ୍, ଆଉ ତାର ପ୍ରାଇସ୍ ଟା କାଣା ରହୁଛି? 5300। 5300ରେ। 5300। ଦେଖୁନ୍, ଶାଢ଼ୀକେ ଦେଖିକରି ତ ପ୍ରାଇସ୍ ବହୁତ କମ୍ ଅଛି। ଏଇଟା ବି ସେମ୍ ଅଛି, 5300। ଏଇଟା ବି 5300। ହଁ, ତାର କଲର ଅପସନ ଅଛି। ସେମ୍ ମଲ୍ଟି ସେମ୍ ମଲ୍ଟି କଲରରେ। ହେଇ ମଲ୍ଟି କଲରରେ। ବାକି ଡିଜାଇନ ପୁରା ଅଲଗା ଅଲଗା। ପୁରା ଅଲଗା ଅଲଗା। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀ। ପୁରା ପାଟ ଭଳିଆ ସାଇନ୍ ଆସୁଛି। ପୁରା ପାଟ ହାରିଯିବା ଏନ୍ତି ସାଇନିଂ। ହଁ। ବାକି ସୂତାର ଏ। 5600 ଟଙ୍କାରେ। 5600 ଟଙ୍କାରେ। ଏଇଟା ସିଙ୍ଗଲ ସିଙ୍ଗଲ ପିସ୍ ଅଛେ, ଡବଲ ପିସ୍ ନାଇଁ ନ। ହଁ, ଯିଏ ପହଲା ବୁକିଂ କଲା ତାରେ। ହଁ। ତାର ବାଦ ଦେଖୁନ୍, ଏଇଟା ସୂତାର ଏ। ଏ ସୂତାର। କଟନ ପାଟ ଏଇଟା ଆସି, ହଁ। ଏଇଟା ସୂତା ଏ। ବାକି ଦୂରୁ ଦେଖିଲେ ତ ପୁରା କଟନ ପାଟ ବୋଲବେ। ହଁ, ହଁ, ହଁ। ସେମାନେ ତ ସାଇନ୍ ବି ଆସୁଛେ ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ହେଇ କଟନ ପାଟ ଡିଜାଇନ ଅଛେ। ଏଇଟା ବ୍ଲାଉଜ ପିସ୍ ଏ। ଆଉ ଧଡ଼ିରେ ଏଇଟା ୟୁନିକ୍ ପୁରା କାମ ହେଇଛେ ନା? ହଁ, ମାଛ ଧଡ଼ି ଅଛେ, ୟୁନିକ୍ ଧଡ଼ି ଅଛେ। 7000 ଟଙ୍କା। 7000 ଟଙ୍କାରେ। ହଁ। ଦେଖୁନ୍, 7000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। କଟନ ପାଟ ପୁରା ଡିଜାଇନ ଦେଇଛେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ପୁରା ଏନିମାଲ ପ୍ୟାଟର୍ନ ଉପରେ। ଇ ଉପରେ ଦେଖୁନ୍, ଥାନ ବି ଆପଣଙ୍କୁ ମିଲି ଯାସି। ଏଇଟା ଆସିଗଲା କଟନରେ ପୁରା ଶାଢ଼ୀ। ଆଉ ତାର ଆଞ୍ଚଲଟା ଦେଖୁନ୍ ଏଇଟା। ଏ ଦେଖୁନ୍। ଓ ବ୍ଲାଉଜ ପିସ୍ ୱାର୍କ ଆସି ୱାର୍କ ଆସବା। ବ୍ଲାଉଜ ହେଇ 7000 ଟଙ୍କା। ସେମ୍ 7000 ଟଙ୍କାରେ। 7000 ଟଙ୍କାରେ ଦେଖୁନ୍ ଏଇଟା ମିଲି ଯାଉଛେ। ଆଉ ଦେଖୁନ୍, ଏନ୍ତା କଲେକ୍ସନ ମାନେ ଖାଲି ଆପଣମାନେ ଜୟ ଲଙ୍ଗୁର ବାବା ବସ୍ତ୍ରାଳୟରେ ହିଁ ପାଇପାରିବେ। ପୁରା ୟୁନିକ୍ ୟୁନିକ୍ ପ୍ୟାଟର୍ନ ଉପରେ। ଏଟା ଗୋଟେ ଦେଖୁନ୍, ଏଟା ଥମ୍ବନେଲ ରେ ଦେଲାଟା। ହଁ, ଥମ୍ବନେଲ ରେ ଯେନ୍ତା। ଥମ୍ବନେଲ ର କଲେକ୍ସନ। ଏଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଆଉ ତାର ରେଟ୍ ଅଛେ 6000 ଟଙ୍କା। 6000 ଟଙ୍କା। 6000। ଦେଖୁନ୍, 6000 ଟଙ୍କାରେ ଆପଣଙ୍କୁ ଏଇଟା ମିଳିଯିବା। ଆଉ ଏଇଟା ବୋଇତ ଡିଜାଇନ ଉପରେ ଅଛି ନା? ବୋଇତ ଡିଜାଇନ। ଟିକେ ଗ୍ରାହକ ହେଇଗଲାଣି, ଟିକେ ଗ୍ରାହକ ବି ଆଇଲେଣି, ଯେନ୍ଟା ଫଟୋ ଉଠେଇଛେ, ସେଟା ଦେଖେଇ ଦଉଛେ ଗୁଟେ ଗୁଟେ। ଥମ୍ବନେଲ ଉପରର କଲେକ୍ସନ କେତେଟା ଦେଖିଦେମା। ଥମ୍ବନେଲ। ଏଟା ମିଲନ ଶାଢ଼ୀ। ବ୍ଲାଉଜ ପିସ୍ ନା ଆସେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ନା ଆସେ, ଆଉ 6500 ଟଙ୍କା ପଡ଼ବା। 6500 ଟଙ୍କାରେ ଆସି। ଏଟା 6000 ଟଙ୍କା ପଡ଼ବା। ଏଟା ବି, ଏଟା 6000 ଟଙ୍କାରେ। ହଁ, ବ୍ଲାଉଜ ପିସ୍ ନା ଆସେ। ମିଲନ ଏ। 6000 ଟଙ୍କାରେ। ଏଟା 6000। 6000। ଆଉ ତାର ବାଦ ଦେଖିଦେମା। ଏଟା ଗୋଟେ ଅଛି ଦେଖୁନ୍। ଏଟା ଗୋଟେ ଦେଖୁନ୍। ପୁରା ବେଷ୍ଟ କଲେକ୍ସନ ଟେ। 5500 ଟଙ୍କାରେ। 5500 ଟଙ୍କା। ଷ୍ଟାଣ୍ଡାର୍ଡ ବର୍ଡର ଯେନ୍ କହେସନ୍। ଷ୍ଟାଣ୍ଡାର୍ଡ ବର୍ଡର ରେ ପୁରା କମ ପ୍ରାଇସ ରେ ଏଟା ଆସି ଯାଇଛେ। ଲୋଏଷ୍ଟ ରୁ ଲୋଏଷ୍ଟ ପ୍ରାଇସ ରେ ଆପଣମାନଙ୍କୁ ଇନୁ ମିଲି ଯାଉଛେ। ଥରେ ଆପଣମାନେ ଜୟ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ ଭିଜିଟ କରୁନ୍, ଆପଣଙ୍କୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ପୁରା ଲୋ ପ୍ରାଇସ ରେ ମିଲିଯିବା। ଏଥି ଲାଷ୍ଟ କରୁନ୍। ହଁ। ଶାଢ଼ୀ ଦେଖୁନ୍। ଏଟା ହଉଛି ଜାଗର ଡିଜାଇନ। ଜାଗର ଡିଜାଇନ ଆଉ କ୍ୱାଲିଟି ଦେଖୁନ୍ ଶାଢ଼ୀର। ଶାଢ଼ୀର ଡିଜାଇନ ଦେଖୁନ୍, କ୍ୱାଲିଟି ଦେଖୁନ୍। ଏଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଟିକେ ଦେଖୁନ୍, ଦେଖୁନ୍। ଦେଖୁନ୍ କେତେ ସାଫ କାମ ହେଇଛେ। ମୁଇଁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ ପୁରା ଗାର ବି ଇଆଡ଼ ସିଆଡ଼ ନା ହୁଏ। ଆଉ ତାର ପ୍ରାଇସ ଟା କାଣା ରହେବା? ଏଟା ଆମର ଶୋରୁମ ମାନକୁ ଯାଏସି। ଇ କଲେକ୍ସନ ଟା? ଇ କଲେକ୍ସନ। ଶୋରୁମ ର କ୍ୱାଲିଟି, ହଁ। ଆଉ ତାର ପ୍ରାଇସ ଟା କାଣା ରହୁଛେ? 10। କେତେ? 10,000। 10,000 ଟଙ୍କାରେ। ଦେଖୁନ୍, 10,000 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଲିଯିବା। ଆଉ ଇନୁ ତ ଦେଖୁନ୍, ଆଉ ବି ବହୁତ ସାରା କଲେକ୍ସନ ଅଛି, ଆଉ ଆର ରୁମ ରେ ବି ବହୁତ ସାରା କଲେକ୍ସନ ଅଛି। ଆପଣମାନେ ଥରେ ଜୟ ଲଙ୍ଗୁର ବାବା ବସ୍ତ୍ରାଳୟ କେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବେଷ୍ଟ ରୁ ବେଷ୍ଟ କଲେକ୍ସନ ପୁରା ମିଲିଯିବା। ଆଉ ଯେ ବିହାଘରିଆ ଲାଗି ଖାସ୍ ଆସୁଛନ୍, ଆସୁନ୍ ଘରକେ ଥରେ ଭିଜିଟ କରୁନ୍, ଦେଖୁନ୍ କପଡ଼ା କ୍ୱାଲିଟି। ଆଉ ସବୁ ଜିନିଷ ମୁଇଁ ଦେଇ ପାରମି। ଏନ୍ତି କାଇଁ ଜିନିଷ ନାଇନ ଯେ ଦେଇ ନା ପାରେ। ହଁ। ସବୁ ଜିନିଷ ଦେଇ ପାରମି। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।